ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତି ଅଛନ୍ ଆପଣମାନେ? ଟୁନି ଭିଲେଜ ବ୍ଲଗକେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଉ କେନ୍ତି ଆଜି ନା ଆମର ଘରେ ଗୋଟେ, ମାନେ ପାର୍ଟି ଗୋଟେ ହଉଛେ, ବେଲେ କିଛି ଇନର୍ ବଜା ନାଇଁ ନା। ଆଉ ଆଜି ଆମ ଘରକେ ମାନେ କୁଣିଆ ଆସିଛନ୍, ଜୁନାଗଡ଼ର ନାନୀ, ମାନେ ମୋର୍ ଯାଆଙ୍କ ତାଙ୍କ ବଡ଼ ଭଉଣୀ, ତ ରଜନୀ ଯେନ୍ ତାଙ୍କ ବଡ଼ ଭଉଣୀ ଆସିଛନ୍। ତ ମୁଇଁ ଆଜି ବେଲେ ଆମ ଘରେ ଖାଇବେ, ତ ହେଥିର୍ କାଜେ ରୋଷେଇ ବାସ ଚାଲିଛେ, ମାନେ ଭୁଜି ଭାତ ଟାଇପର ଏକା। ତ ହେଥିର୍ କାଜେ ଗୋଟେ ଥର ଭାତ ରାନ୍ଧି ସାରିଲି ନା, ଏବେ ଆର୍ ଥରେ ବସେଇଛେନ୍ ଡାଲି ଆର୍ ଭାତ। ଆଉ ରୋଷେଇ ବାସ ସରଲେ ଏକା ଟିକେ ରେଷ୍ଟ ମିଲବା। ହଜବେଣ୍ଡ ଯାଇଛନ୍ ଚିକେନ ଆନବା କାଜେ, କାଁ ଯେ ମାଛ ଅଣା ହବ ବୋଲିକରି କହୁଥିଲେ, ହେଲେ ସରି ଯାଇଛେ। ଆର୍ ନାଇଁ ମିଲେ ନା ବୋଲା ତ ଟିକେ ଟାଇମ୍ ହେଇଗଲା ନା ଏଇଟା। 9-10 ବାଜିଗଲା ନା, ସକାଲ ସକାଲ ଏକା ମିଲସି ଆମର ଗାଁନେ। ଆରୁ ଯଦି ଆଣି ଯିବାକେ ପଡ଼ବା ବେଲେ ବିଷମକଟକ ଡାଇରେକ୍ଟ ଯିବାକେ ପଡ଼ବା। ତ ହେଥିର୍ କାଜେ ଆର୍ ଆଣି ଯାଇ ନାଇଁ ନା, ଇନ ଏକା ଚିକେନ ଚଲବ କି ଖାଇବ କି ବୋଲିକରି କହେଲାକେ ହଁ ବଏଲାକେ ଚିକେନ ଏକା ରୋଷେଇ କରିଦେମୁ। ଯେ ସେଟା ମୋର୍ ହଜବେଣ୍ଡ ରୋଷେଇ କରବେ, ମୁଇଁ ଖାଲି ଡାଲି ଭାତ କରିଦେବି, ଆର୍ କାଁ ଏଟା ଯଦି ଭଜା ଭୁଜି କରବାର ଥିଲେ କରିଦେବି। ଆର୍ ଧୂଆଁ ହେଇଯାଉଛେ, ଚୁଲି ଆଡ଼େ ବସିଛେଁ ତ। ତାଙ୍କେ ଆଇଲେ ଏକା ରୋଷେଇ କରବେ ଅଧା, ମୁଇଁ ବେଲେ ଅଧା ଯେନ୍ତା ଭାତ ଡାଲି ହେନ୍ତି ସାଧା ସାଧାଟା ମୁଇଁ କରିଦେବି। ବାକି ଆହୁରି ଯେନ୍ଟା ଆଇଁଷ ସେଟା ସେମାନେ କରବେ ଆଇଲେ। କଣ କରୁଛୁ ମା? ନାଇଁ, ସେମିତି କରୁ ନା ଗୁଡୁ, ନାଇଁ। ନାଇଁ, ନାଇଁ, ଏଠି ନାଇଁ, ମୁଇଁ ପର ଭରବି ନାଇଁ, ଥାଉ। ହଁ, ଯା ନା ପି। ତ ରୋଷେଇ ବାସ ତ କରବି ଏବେ ବୋଲ ତ, ବାକି ସିଲେଇବାର ବି ବହୁତ ଅଛେ ମତେ। ତ ହେଥିର୍ କାଜେ ହଜବେଣ୍ଡ କହିଲେ ଯେ ତୁଇ ଯେତେ ମୁଇଁ ଯିବା ବେଲେ ମାର୍କେଟ ଯାଇକରି ଆଇଲା ଭିତରେ, ମାର୍କେଟ ଯାଇକରି ଆଇଲା ଭିତରେ ହୋଇ ବାପାର, ମାର୍କେଟ ଯାଇକରି ଆଇଲା ଭିତରେ ଯେତେ କାମ କରି ପାରବୁ କରେ, ଆର୍ ତୁଇ ସିଲେଇ ଯା, ମୁଇଁ ବାକିଟା ବୁଝବି ବୋଲିକରି। ଦେଖ କେତେ ଭଲଟା। ତ ତାଙ୍କେ ଆଇବେ, ହେଥିର୍ କାଜେ ଏକା ସେମାନେ ରୋଷେଇ କରବେ ଚିକେନ, ଆରୁ ମୁଇଁ କରବି ଡାଲି ଭାତ। ଆରୁ ଯଦି ଡାଲି ଭାତ ତକ୍ ସେମାନେ ନାଇଁ ଆସବାର ବେଲେ ବି କମ୍ପ୍ଲିଟ କରବି, ଆର୍ ନହେଲେ ନାଇଁ, ଆଇଲେ ସେମାନେ ବୁଝବେଣି ସବୁ। ତ ହେଥିର୍ କାଜେ, କାଏଁ କି ଲୋକର ମ୍ୟାରେଜ ମାନେ ଚାଲିଛେ କି ନାଇଁ, ସେମାନେ ବହୁତ ଡିପେଣ୍ଡ, ବ୍ଲାଉଜ ଫ୍ଲାଉଜ ଦେଲେ ତ ନି କି ସେମାନେ ମାନେ ମ୍ୟାରେଜ ଶାଢ଼ୀ ମାନଙ୍କର ବ୍ଲାଉଜ ଅଛି କି ନାଇଁ, ହେଥିର୍ କାଜେ ଏକା ପ୍ରୋବ୍ଲେମ ହଉଛେ। ଆରୁ ହେଥିର୍ କାଜେ ଏକା ସେମାନେ କହିଲେ, ହଉ, ମୁଇଁ ରୋଷେଇ କରିଦେବି, ତୁଇ ସିଲା ବୋଲିକରି କହିଲେ। ତ ତାଙ୍କେ ଆଇଲା ଭିତରେ ମୋର୍ ଯେତେକ୍ ହେଇଥିବା ମୁଇଁ ସେତ୍କି ଏକା ରୋଷେଇ କରବି, ବାକିଟା ସେମାନେ କରବେ। ତ ଚାଲନ୍, ଭିଡିଓକେ କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଇଟା ଚିକେନ 2 କିଲୋ ଅଣା ହେଇଥିଲା, ଆରୁ ଇଟା ମସଲା ମସଲି ସବୁ କଷି କରି ରାନ୍ଧୁଛନ୍ ଆମର୍ ଆଜ୍ଞା। ଆଉ ମୁଇଁ ସିଲେଇ ଯାଇଥିଲି ବୋଲେ ତ, ଆର୍ ମଝିନେ ଟିକେ କାଁ ହେଲା ଯେ କିଚେନ୍ ରୁମ୍କେ ଆଇଲି ତ ଦେଖଲି ରୋଷେଇ କରୁଥିଲେ ଯେ ଭିଡିଓ ଟିକେ ବନେଇଦେଲି। ଆର୍ ଇଟା ନାଇଁ କି କାଲି ଯୋଉ ଭିଡିଓ ଦେଇଥିଲି ନାଇଁ କି ସେନ ବେଲେ ଆଘର ଭିଡିଓ ଇଟା। ଭିଡିଓ ବନେଇ କରି ରଖିଥିଲି, ହେଲେ ଭଏସ୍ ଓଭର୍ ଦେଇ ନି ପାରୁଥାଇ କି ନାଇଁ, ହେଥିର୍ କାଜେ ଅପଲୋଡ୍ କରି ପାରି ନାଇଁ ଥାଇ। ତ ପ୍ଲିଜ୍ ଖରାପ ନାଇଁ ଭାବବେ ଆରୁ ମାଫ କରିଦେବେ, ଲେଟ୍ ହେଇଗଲା। ଆର୍ 2 ଦିନ ବି ଭିଡିଓ ନେଇ, ବେଲେ 2 ଦିନ କାଣା, 4-5 ଦିନ ଭିଡିଓ ନେଇ ଯାଇ। ଆଉ ଇଟା ତରକାରୀ ହେଇଯାଇଥିଲା ନା, ତ ରିଜନ୍ ହେଲା ସେଟା ଏକା, ମୋର୍ ଗୋଡ଼ ବଥା କାଜେ ଏକା। ଆପଣମାନେ କାଲିର୍ ଭିଡିଓ ଦେଖଲେ ବେଲେ ତ ଜାଣିଥିବେ ନା, ଗୋଡ଼ ବଥା ଯୋଗୁ ଏକା ମୁଇଁ ନେଇକି ଭିଡିଓ ଅପଲୋଡ୍ ନେଇ କରି ପାରୁଥାଇ। ତ ଇଟା ଆଜି ମୁଇଁ ଭଏସ୍ ଓଭର୍ ଦେଇକରି ଅପଲୋଡ୍ କରବି ବୋଲି ଭାବଲି, ଆର୍ ଇଟା ମୁଇଁ କରୁଛେଁ। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ସମସ୍ତେ ଗଲା ପରେ ରୋଷେଇବାସ ସରିଗଲା, ଖା ପିଆ ସରିଗଲା। ତାଜେ ସମସ୍ତେ ଗଲା ପରେ ଇଟା ମୁଇଁ ସିଲଉଛେଁ ବ୍ଲାଉଜ। ଡିଜାଇନ ହେଇଛି, ଡିଜାଇନ ବ୍ଲାଉଜ। ଆର୍ ମୋର୍ ମୁହଁ କାନ୍ ଦେଖୁନ୍ କେନ୍ତା ଦିଶୁଥିବା। ମୁହଁ କାନ୍ ନେଇ ଧୁଇ କରି ବି ଭିଡିଓ ଷ୍ଟାର୍ଟ କରି ଦଉଛନ୍ ବୋଲି ଭାବବେ ଆପଣମାନେ। ହେଲେ କାଁ କର୍ମା, କାମ ତ ହେନ୍ତି ପଡ଼ିଛେ, ମ୍ୟାରେଜ୍ ସିଜନର କାମ। ଆର୍ ବ୍ଲାଉଜ ଡିଜାଇନ ଏନ୍ତି ହେଇଛେ, ଅଧା ଆଡ଼େ ଷ୍ଟୋନ୍ ନି ଲଗାବାର ତା ବୋଲେ ତ ମୁଇଁ ପୁରା ହେଲେ ମୁଇଁ ଦେଖେଇବି ଆପଣମାନକେ। ନେ କପଡ଼ା ଲାଗିଛେ, ତା ଇଟା ଲେସ୍ ଲାଗିଛେ। ଆର୍ ଇନର୍ ଶାଢ଼ୀ ହେଲା ଏଟା। ଭଲ୍ ଅଛେ ଶାଢ଼ୀ ବି, ହେଭିଟା। ତ ଡିଜାଇନ ବି କନିଆ ହରି ପିନ୍ଧବା ଇ ଶାଢ଼ୀ, ମ୍ୟାରେଜ୍ ଶାଢ଼ୀ ଇଟା, ଦୁଲହନ ଶାଢ଼ୀ। ତ ହେଥିର୍ କାଜେ ଜୋରସୋରରେ କାମ୍ ଚାଲିଛେ। ଆର୍ ମୁଇଁ ଇଟା ସିଲଉଛେଁ। ଡିଜାଇନ୍ ବ୍ଲାଉଜ୍ ନା ବହୁତ, ମାନେ ବହୁତ ଟାଇମ୍ ଲାଗ୍ସି, ବହୁତ ଲେଟ୍ ଲାଗ୍ସି ସିଲେଇବା କାଜେ। ଆର୍ ଆଜି ନା ମୁଇଁ ଡିଜାଇନଟା ଗୁଟେ ତିନିଟା, ହଁ, ତିନିଟା ସିଲେଇଛେଁ। ଆର୍ କାଲି ସିଲେଇଥିଲି ସାଧାଟା ଗୁଟେ, ଡିଜାଇନଟା ଗୁଟେ। ଦେଖେବି ଆପଣମାନକେ, ଭିଡିଓର ଏଣ୍ଡରେ ଦେଇଦେବି ମୁଇଁ ବ୍ଲାଉଜ ଡିଜାଇନ ଯାକ, ଦେଖବେ ଆପଣମାନେ, ହେଲା। ଆର୍ ଯାର୍ ଯାକେ ଇଣ୍ଟରେଷ୍ଟ, ମାନେ ଡିଜାଇନ ଯାକ, ଡିଜାଇନ ବ୍ଲାଉଜ ମାନେ କେନ୍ତା କରି କାଟୁଛନ୍, କେନ୍ତା କରି ସିଲେଇବାଟା, ହେଲେ କମେଣ୍ଟ କରି କରି କହେବେ, ମୁଇଁ କାଟବାରଟା ବି ଦେଖେବି, ଶିଖାମି ବୋଲେ, ଶିଖବାକେ ଯେ ଇଣ୍ଟରେଷ୍ଟେଡ ବେଲେ। ବହୁତ ବଢ଼ିଆ ବି ଲାଗବା ଇ ବ୍ଲାଉଜ, ସୁନ୍ଦର ହେଇଛେ। ଖାନା ପିନା କରୁ କରୁ ତ ପୁରା 3ଟା ହେଇଗଲା, ଖୁରି ନା ମାଜା ମୁଜି କରି କରି ପୁରା 3ଟା ହେଇଗଲା। 3ଟା ବେଲୁ ମୁଇଁ ପୁରା ବସି ପଡ଼ିଛେ ଇନୁ। ଇ ବ୍ଲାଉଜ ଏକା ନେଇ ହେଇଥାଇ, ବାକି ସବୁ ସରେଇଥିଲି ନା। ସକାଲେ ଟିକେ ଟିକେ ଟାଇମ୍ ମିଲଲା କେ ମୁଇଁ କରିଦେଲି ଅଧା। ଆଜି ତିନିଟା ସିଲେଇଲି ବୋଲି କରି କହୁଛେଁ, ସରି ସରି, ଆଜି ନାଇଁ, କାଲି ତିନିଟା ସିଲେଇଲି, ପୁରା କନଷ୍ଟାଣ୍ଟଲି ଡିଜାଇନ ବ୍ଲାଉଜ ତିନିଟା ପୁରା ସିଲେଇଲି। ଆରୁ ଆଜି ଇଟା ଅଧା ଥିଲା, ହେଲା, ଇଟା ଅଧା ଥିଲା ଯେ ଇଟା ଆଜି କମ୍ପ୍ଲିଟ କରିଦଉଛେଁ। ଆର୍ ଏବେ ଆଣି ଆଇବେ, ସକାଲେ ସେମାନକେ କହିଥିଲି ଆଣି ଆଇବା କାଜେ, ତ ସକାଲେ ସେମାନେ ଆସିଥିଲେ, ବାକି ଘରକେ କୁଣିଆ ଯାକ ଆସିଥିଲେ, ତ ସେମାନକେ ବି ତ ରନ୍ଧା ବଢ଼ା କରି କରି ଦେବାର ଅଛେ, ତ ହେଥିର୍ କାଜେ ମୁଇଁ କହିଲି ସନ୍ଧ୍ୟାରେ ଆସ ବୋଲି କରି। ତ ହେଥିର୍ କାଜେ ସେମାନେ ସନ୍ଧ୍ୟାରେ ଆସବେ ଏବେ, ତ ଏବେ କମ୍ପ୍ଲିଟ କରିଦେଇଥିଲେ ସେମାନେ ନେବେ। ତ ହେନ୍ତି ମୋତି ଲଗେଇବାଟା ଦେଖେଇ ଦଉଛେଁ, ହେଲା, ଆପଣମାନକେ। ଏଟା ଛୁଞ୍ଚି, ଏଟା ସୂତା, ଏମିତି କରି ଲଗେଇବେ। ଦେଖୁନ୍, ଏଟା ଇ ପାଖେ ପାଖେ ଲାଗିଛି କି ନି, ତ ଇନେ ଲଗା ହେବ ଏମିତି। ଦେଖୁନ୍, ହେଲା। ଏଟା ଅଛି ଷ୍ଟୋନ୍, ଷ୍ଟୋନ୍‌କେ ଛୁଞ୍ଚିରେ ଏମିତି ସିଙ୍ଗଲେବେ। ଏଟା କିଏ ନାଇଁ ଜାନେ ଯେ, ମୁଇଁ ଶିଖଉଛେଁ। ଦେଖ, ସିଲେଇବାର ଲୋକ୍ ସମସ୍ତେ ଜାଣିଛନ୍ତି, ଏମିତି କରି ଷ୍ଟୋନ୍ ଲଗାଯାଏ ବୋଲି କରି। ମୁଇଁ ଭିଡିଓ ଏଣ୍ଡରେ ଦେଇଦେବି ବ୍ଲାଉଜ ଡିଜାଇନ କେତେଟା, କମେଣ୍ଟ କରି କରି କହିବେ, ହେଲା, କେନ୍ ବ୍ଲାଉଜ ଆପଣମାନକେ ଭଲ୍ ଲାଗଲା ବୋଲି କରି। ମତେ ତ ସବୁ ଯାକ ଡିଜାଇନ ଭଲ୍ ଲାଗଲା। ଆର୍ ଇଟା ମ୍ୟାରେଜ ସିଜନରେ ନା ଏମିତି ହେଭି ବ୍ଲାଉଜ ଯାକ ଏକା ସିଲେଇବାକେ ପଡ଼ବା। ଆମର୍ ଇ ଏରିଆନେ, ମାନେ ଆମର୍ ଗାଁରେ ବ୍ଲାଉଜ ରେଟ୍ ମାନେ ଟିକେ କମ୍ ଏକା। ହେତେ ମେହନତ କରବ ହେଲେ ବି ଟିକେ କମ୍ ଏକା ମିଲସି। ବାକି ଏରିଆନେ ଦେଖନ୍, ସାଧା ବ୍ଲାଉଜ 120, 100 ନଉଛନ୍। ଆରୁ ଯେ ଯେ ଭଲ୍, ମାନେ ଟିକେ ଯାର୍ ନାଁ ଅଛେ ମାର୍କେଟରେ, ଯେ ଭଲ୍ ସିଲେଇସି ବୋଲିକରି ସେମାନେ 150 ନଉଛନ୍। ଆର୍ ଯେନ୍ଟା କି ଅସ୍ତର ଲଗାଲାଟା, ଗାଡ଼ି ମଟର ଆବାଜ ଆଉଥିବା ଆପଣମାନକେ, ମୁଇଁ ଦୁକାନେ ବସିଛେଁ, ସିଲଉଛେଁ ଯେହେତୁ, ତ ଯେନ୍ଟା ଅସ୍ତର ଲଗେଇବାଟା ନିସିକି, ହେଟା ନିସିକି ନଉଛନ୍ 200 ଟଙ୍କା। ବାକି ଆମର୍ ଇଆଡ଼େ କେତେ ହେଇଛେ କହେମି, ସାଧାଟା ଯେନ୍ଟା କି ଅସ୍ତର ନି ଲଗା ହୁଏ, ସେଟା ହେଇଛେ 50 ଟଙ୍କା, ଯେ ମୁଇଁ ନେସି 80। ଆଉ 80 ନହେଲେ 60, 70 ହେନ୍ତି ଦେଖି କରି ବୋଲ ତ। ଆରୁ ଅସ୍ତର ଲାଗଲାଟା ନିସିକି ହେଇଛେ ସାଧାଟା, ଯେନ୍ଟା କି କପ୍ ଫପ୍ ନି ହେଇଥାଏ, ସାଧାଟା ସେଟା ହେଇଛେ 120। କଟୋରୀ ବ୍ଲାଉଜ ଆର୍ ଚଲିକଟ ବ୍ଲାଉଜ ସେଟା ହେଇଛେ 150। ମାନେ ମୋର୍ ଦାମ୍ କହି ଦଉଛେଁ, କିଏ କେନ୍ତି ନଉଥିବେ ମୁଇଁ ତ ହେତେ ଜାଣି ନାଇଁ। ଆଉ ଏନ୍ତି ଡିଜାଇନ ବ୍ଲାଉଜ ବେଲେ ସାମାନ ଦେଖି କରି, ହେଲା, ମକେ ଯିଏ କହିବେ ଲଟଗନ୍, ଯେତେ ହେଭିଟା ଲଗେଇଦେଲେ ବୋଲିକରି କହିବେ ବେଲେ ମୁଇଁ ହେତ୍କି ହେ ହିସାବେ ଦାମ୍ ନେସି। ବେଲେ ଏକ୍ଜାକ୍ଟ କୋଉଟା ମାନେ ଫିକ୍ସ ନାଇଁ ସେ, କେନ୍ ବ୍ଲାଉଜ କେତେ ଟଙ୍କା ଏ, ଡିଜାଇନ ବ୍ଲାଉଜ ମାନେ କେନ୍ଟା କେତେ ଟଙ୍କା ନିଆଯାଇସି, ଏନ୍ତି ପୁରା ଫିକ୍ସ ନାଇଁ ସେ। ଏବେ ରୋଷେଇ ବି କରବାର ଅଛେ ଯେ ଟାଇମ୍ ନି ହେବାର୍ ତା, ଖରା ନାଇଁ ଯିବାର୍ ତା ବୋଲେ ତ, 5 ବାଜଲା ନା ମାତର ଖରା ନାଇଁ ଯିବାର୍ ତା। ମୁହଁ କାନ୍ ଶୁଖି ଗଲା ନା ମୋର୍, ଏନ୍ତି ଏକା ହେସି ନା ଖରା ମାସେ। ଆରୁ ସାବିତ୍ରୀ ଅମାବାସ୍ୟା ବେଲେ ତ ନି କହ ନା, ମୋର୍ଟା ମୁଇଁ ନି ସିଲେଇ ପାରେ। ମୋର୍ ଟିକା ବି ଇଏ ହେଇଗଲା ନା। ସାବିତ୍ରୀ ଅମାବାସ୍ୟା ବେଲେ ମୁଇଁ ଟୋଟାଲି ମୋର୍ଟା ବି ସିଲେଇ ନାଇଁ ପାରେ। ବେଲେ କାଲି ସାବିତ୍ରୀ ଅମାବାସ୍ୟା ଥିବା ବେଲେ ମୁଇଁ ସିଲେଇସି ଆଜି ପରା, ମାନେ ଗୁଟେ ରାତି ନେ ବି ମୁଇଁ ସରେଇସି। ହେଥିର୍ କାଜେ ମୋର୍ କୌଣସି ବ୍ଲାଉଜ୍ ଡିଜାଇନ୍ ନାଇଁ, ସବୁ ଖାଲି ମଟକା ଷ୍ଟାଇଲ୍। ହେଲେ ଭାବୁଛେଁ ଇଥର ଗୁଟେ ଡିଜାଇନ୍ କରବି ବୋଲିକରି। ଦେଖାଯାଉ କାଁଟା ହଉଛେ ଯେ। ତ ଚାଲୁନ୍ ଫ୍ରେଣ୍ଡସ୍, ମୁଇଁ ରଖ୍ସି ଏବେ। ଆର୍ ବ୍ଲାଉଜ୍ ଆର୍ ଗୁଟେ ତିନିଟା ଅଛେ, ଏକ, ଦୁଇ, ତିନି ହେଦେ। ହଁ, ତିନିଟା, ବେଲେ ଏଇଟା ସିଲଉଛେଁ ବୋଲେ ତ ଗୋଟେ ଏଇଟା। ତ ଚାଲୁନ୍, ମୁଇଁ ବ୍ଲାଉଜ୍ କମ୍ପ୍ଲିଟ୍ କରିସାରସି ଆର୍ ଆପଣମାନକେ ଦେଖେଇବି, ଠିକ୍ ଅଛି? ତାପଛେ ମୁଇଁ ରୋଷେଇ କରିଯିବି। ତ ଏଇଟା ଫ୍ରେଣ୍ଡସ୍, ମୁଇଁ ମାନେ ଡିଜାଇନ୍ ବ୍ଲାଉଜ୍ କରିଥିଲି, ବ୍ଲାଉଜ୍ ଡିଜାଇନ୍ କରିଥିଲି, ଏଇଟା କରିଥିଲି ଫାର୍ଷ୍ଟରେ, ଯେନ୍ଟା କି ଆପଣମାନକେ ନାଇଁ ଦେଖେଇ ପାରି। ଏନ୍ତି ଥିଲା ତାର୍ ଡିଜାଇନ୍ କିଛି। ଦେଖନ୍, ହ୍ୟାଣ୍ଡ ୱାର୍କ ତ ହେଇଛେ ବୋଲ ତ, ହାତରେ ତ ଡିଜାଇନ୍ କରିଛେଁ, ଫିର୍ ଲେସ୍ରେ ବି କରାହେଇଛେ। ଆର୍ ଏଇଟା ଆପଣମାନେ ଯେନ୍ ଏବେ ଦେଖଲେ ସେଟା, ଆରୁ ଏଇଟା ଖାଲି ଲେସ୍ରେ ହେଇଛେ, ଆଉ ଗୋଟେ ହେନ୍ତି ହେଇଛେ ବୋଲେ ସିମ୍ପଲ୍ ସିମ୍ପଲ୍। ତ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ଏବେ ପାଇଁ ରଖମା।